ଆଜି ଟେଡିକେ ପହେଲା ବନ୍ଧା ହେଇଛେ, ଛୋଟ୍ ଥିଲା ବେଲେ ତାକେ ବନ୍ଧା ନାଇଁ ହଉଥାଇ। ତ ସେ ବାନ୍ଧଲା ପରେ କେନ୍ତା ହଉଛେ ଦେଖୁନ୍, ତାର୍ ବେକେନ୍ ଚେନ୍ ଲାଗିଗଲା କି ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍। ବାକି ଦିନେ ଦୁଇ ଦିନ ଲାଗ୍ବା, କାହିଁକି ନା ତାର୍ ବେକେ ନାଇଁ ଲାଗିଥାଏ ନା, ଆଦତ୍ ହେଲା ପରେ ଠିକ୍ ହେବା। ଆଉ ଯଦି ନାଇଁ ବାନ୍ଧମି ନା, ସବୁ ଘର୍ ପୁରା ଗୁଟେ କରିଦଉଛେ ସବୁଆଡ଼େ ଯାଇକରି, ଆଉ ଟଏଲେଟ୍ ବି କରିଦଉଛେ ଦେଖୁନ୍। ବଦମାସ୍ ଯାଇ ଯାଇ। ତ ସେଥିର୍ ଲାଗି ତାକେ ମୁଇଁ ଚେନ୍ ନେଇକରି ବନ୍ଧେଇ କରାଲି। ଆଉ ତାକେ ଖାଇବାର୍ ଲାଗି ବି ଦେମା ଇହାଚିନି ସେରେଲାକ୍ସ, ତାର୍ ଟାଇମ୍ ହେଇ। ଆଉ ଏଇଟା ଥିଲା ଟେଡିର ବିସ୍କୁଟ୍। ତ ଆଜି ପହେଲା ତାକେ ଦିଆ ହଉଛେ। ଆଉ ଏଇଟା ଥିଲା ତାର୍ ସେରେଲାକ୍ସ। ତ ଭାବଲୁ କି ସେରେଲାକ୍ସ ତାର୍ ପେଟ୍ଟା ନାଇଁ ଭରୁଥିବା, କାହିଁକି ନା 2 ମାସ୍ ହେଇଗଲାନ। ତ ସେଥିର୍ ଲାଗି ଏକ୍ସଟ୍ରା ଏଇଟା ଫେର୍ ତାର୍ ସାଙ୍ଗେ ବିସ୍କୁଟ୍ ଦିଆ ହଉଛେ। ତ ଟେଡିର ଆଜି ପହେଲା ବିସ୍କୁଟ୍ ଥିଲା ତାର୍ ଖାଇବାର୍ ଲାଗି। ସେରେଲାକ୍ସ ତ ଖାଉଥିଲା, ଲେକିନ୍ ବିସ୍କୁଟ୍ କେନ୍ତା କରବା ଦେଖମା ଯାଉନ୍। ସେରେଲାକ୍ସ ଥିଲା ତ ଫଟ୍ ଫଟ୍ ଚାଟି ଦଉଥିଲା, ଲେକିନ୍ ବିସ୍କୁଟ୍ ତ ଟିକେ ତାକେ କଡ଼ା ଲାଗ୍ବା। ହେଟା ବି ଚାଟି ଦଉଛି ଯେ କେତେ ସ୍ପିଡ୍ ଖାଇ ଦଉଛି ରେ ବା, ଯେନ୍ତା କି ବର୍ଷେ ହେଲାନ ନୁହେଁ ଖାଇ ବଲବ।